ହେ ଭଗବାନ, ପେଟ୍ରୋଲ ରେଟ୍ କମି ଯାଉ ଭଗବାନ, ମୋର୍ ଗର୍ଲଫ୍ରେଣ୍ଡ କେ ଲଙ୍ଗ ଡ୍ରାଇଭ ନେ ନେବାର ଅଛେ ଭଗବାନ, ପ୍ଲିଜ ଭଗବାନ, କମେଇ ଦିଅ। रुको जरा, सबर करो। तुम तो ऐसे न थे। ମକେ ଲଙ୍ଗ ଡ୍ରାଇଭ ନେ ନେମି ବେଲ ଆର୍ ଠକି ଦେଲ। ତମେ କେଁ କାଜେ ଠକଲ ମକେ କହ ତ? ଓହୋ ରେ, ଦେଖ ତ, ଲଙ୍ଗ ଡ୍ରାଇଭ ଯିବା ପରେ ତୋର୍ ବୁଆ ପେଟ୍ରୋଲ ଭର୍ ଦେବା କେଁ? ପେଟ୍ରୋଲ ରେଟ୍ 150 ଟଙ୍କା ହେସି ନା। ତୋର୍ ବୁଆ ଭରବା। ମକାରୁ ଆଜ୍ଞା, ଇ ପେଟ୍ରୋଲ ରେଟ୍ ଯେନ୍ ଦିନୁ ବଢ଼ି ଯାଇଛେ, ଲୋକ୍ ତ ଅସନ୍ତୋଷ ହେଇଯାଉଛନ୍, ଗାଲି ଗୁଏଲ ଗଣ୍ଡଗୋଲ ଚଢ଼ୁଛନ୍। କେନ୍ତା କରମୁ କହ, ଇ ଗଣ୍ଡଗୋଲ କେ ସମାପ୍ତ କରବାକେ ପଡ଼ବା ଆଜ୍ଞା। ହଁ, ଠିକ୍ କହେଲ ବାବୁ, ହେଲେ ମୁଇଁ କାଁ କରିପାରମି? ମୋଦି ବବା ତ ଏଇଟା ରେଟ୍ ବଢ଼େଇ ଦଉଛନ୍। ରେଟ୍ ଉପରେ ରେଟ୍, ରେଟ୍ ଉପରେ ରେଟ୍, ରେଟ୍ ଉପରେ ରେଟ୍, ରେଟ୍ ଉପରେ ରେଟ୍ ଖାଲି ବଢ଼ୁଛେ ମିଲୋଟ୍। ହେଲେ ପେଟ୍ରୋଲର ଦାମ କେବକେ କମବା ମିଲୋଟ୍? କହ, କହ ମିଲୋଟ୍, କହ। यही नहीं, अभी और सुनिए। ଆଏଜକା ପେଟ୍ରୋଲ ରେଟ୍ 120 ଟଙ୍କା ହେଇଗଲାନ ମିଲୋଟ୍, 120 ଟଙ୍କା। ହେଲେ ଏନ୍ତି ସବୁଦିନ ଚାଲିଥିବା ବେଲେ ଆମର୍ ସିଙ୍ଗଲ ପିଲାମାନେ କେନ୍ତା କରି ବାଇକ୍ ଧରବେ ଆର୍ ରାଉଣ୍ଡ ମାରବେ, ଆର୍ ଲାଇନ୍ ମାରି ମାରି ବୁଲବେ ମିଲୋଟ୍, କହ। ହ୍ୟାଲୋ ଫ୍ରେଣ୍ଡ, ଯଦି ଭିଡ଼ିଓଟା ଭଲ୍ ଲାଗଲା ତ ଲାଇକ୍ କରବେ, ସେୟାର କରବେ ଆର୍ ଚ୍ୟାନେଲ୍ କେ ନୂଆ ଆସିଥିଲେ ସବସ୍କ୍ରାଇବ୍ କରିଦେବେ ଆଉ କମେଣ୍ଟ ମାଧ୍ୟମରେ ବତାବେ ଭିଡ଼ିଓଟା କେନ୍ତା ଲାଗଲା।